ବାବୁ, ଇ ବର୍ଷ ମୋର୍ ନାତି ବି ବୋଲବମ୍ ଯାଉଛେ ପରେ। ହଏ ଗୋ, ମୋର୍ ସାଙ୍ଗମାନେ ବୋଲବମ୍ ଯାଉଛନ୍ ଗୋ ବୁଆ, ମୁଇଁ ବି ଯିମି କହେଲା ବେଲେ ମୁଇଁ ଯା ବଏନି। ସେ ମଙ୍ଗଲୁର ପୁଅମାନକର୍ ସାଙ୍ଗେ ଯାଇଥିଲା। ହଏରେ, ଏ ମଙ୍ଗଲୁର ପୁଅମାନେ ତ ଗଞ୍ଜେଇ ପିଇସନ୍, ତୁଇ ଏମାନକର୍ ସାଙ୍ଗେ କାଁ କରବ ଠାଲୁ? ହେ କଥା ତ ଗୋ ବୁଆ, ସେ ଧର୍ମୁର ପୁଅ କର୍ମୁ କହୁଥିଲା, ତୋର୍ ପୁଅ ଗଞ୍ଜେଇ ପିଉଛେ ବୋଲି। ଏଥର ତ ବିଲକୁଲ ଯାଇନି ଯେ, ଏଥର ଆମର୍ ଗାଁର ମନ୍ଦିରେ ପାଏନ୍ ଢାଲବୁ ବୋଲମି। ହେନ୍ତା ବି ଆମର୍ ସମାଜ୍ ନେ ପହ୍ଲା ରଇବାର ଅଛେ ଗୋ ବୁଆ, ତୁଇ ତ ଜାନୁଛୁ ଆଜିକାଲି ଭୁଟିଆର୍ ନାଇଁ ମିଲବାର୍। ପାଖେ ପାଖେ ପାଞ୍ଚଟା ଗାଁ ବୁଲଲିନ ଗୋ, ଭୁଟିଆର୍ ମିଲବାର୍ ନାଇଁ। ଗୁଟେ ଗାଁରେ ଆଡଭାନ୍ସ 10,000 ଟଙ୍କା ଦେଇକରି ଆଇଛେଁ। ସେମାନେ ଇ ସୋମବାର ଦିନ ଟାଇମ୍ ଦେଇଛନ୍ ଆସ୍ମୁ ବୋଲିକରି। ଏନ୍ତା ହେଲେ ଏମାନକର୍ ସାଙ୍ଗେ ନାଇଁ ଛାଡ଼ବୁ, ଗଞ୍ଜେଇ ବସରା ହେଇଯିବା ମୋର୍ ନାତି। ଦେଖ ତ ଗୋ ବୁଟି, ତମର୍ ପୁତ୍ରା ମାନବାର୍ ନାଇଁ। ଏତେ ଧୁରିଆ ବୋଲବମ୍ ନାଇଁ ଯା ବଏଲେ ନାଇଁ ବୋଲୁଛେ। କାଲକେ ଯେ ଆମର୍ ପଲାରୁଆ ଅଛେ, ଇ ନାଇଁ ବୁଝୁଛେ। କାଏଁ କରି ତୁଇ କଥା ନାଇଁ ମାନବାର୍ ରେ ବାବୁ, ହେତେ ଧୁରିଆ ନାଇଁ ଯା। ମୁଇଁ ନାଇଁ, ତମର୍ ପଲାରୁଆ ଅଛେ ଯେ ମୁଇଁ କାଁ କରମି? ମୋର୍ ସାଙ୍ଗମାନକର୍ ସାଙ୍ଗେ ତ ଯିମି, ମୁଇଁ ଯାଉଛେଁ ବୁଆ। ଓ, କାହାକେ ଡାକି ଆଇଛ ରେ? ଆମର୍ ବାବୁ ଇଥର ବୋଲବମ୍ ନାଇଁ ଯାଉଁ ରେ, ଆମେ ଯିମା। ହଁ, ଯାଉଁ ଯିମା। ତମେ ଆମର୍ ବାବୁକେ ଡାକବ ଆର୍ ଗଞ୍ଜେଇ ପିଆବ। ଏ, ମାର୍, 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 ଏମାନଙ୍କୁ ମାର୍। ଆମର୍ ପଲାରୁଆ ଅଛେ ଆର୍ ତମେ ଡାକି ଆଇଛ ରେ ଆମର୍ ବାବୁକେ। ଦେଖୁଛ କାଁ ଯିମି, ପଲଉଛ କି ନାଇଁ ରେ? ଧର୍, ଧର୍, ଧର୍ ଶଳାକୁ। ଏ ବୁଆ, କେତେ ଦୂର ସେ ହରିଶଙ୍କର ଅଛେ ଯେ ପିଲାମାନଙ୍କର ସାଙ୍ଗେ ଚାଲି ଚାଲି ଯିମି। ଏ ବୁଆ, ଏଇଟା ସେ ଧର୍ମୁ ଘରର୍ ବାବୁ କାଇଁ ରେ ବୁଆ, ମତେ କାଁ ଯେ ଡାକୁଛେ? ହଁ ଗୋ ଦାଦା, କେନକେ ଯାଉଛୁ? ମତେ ନେବୁ କାଁ? ନାଇଁ ରେ ବାବୁ, ତତେ ମୁଇଁ ନାଇଁ ନେ ବୁଆ, ତମର୍ ଘର ଲୋକ୍ ଗାଲି ଦେବେ। ଏ ପଲାରୁଆ ନନୀ ମାନେ, ତମେ ପହ୍ଲା ଭଲସେ ରୁଇବ ରେ, ତମର୍ ଲାଗି ମୁଇଁ ଗୁରଚୁପ୍ ଆନିଦେମି ଯାଉଛେଁ। ହଁ, ରୁଇବ ଯାଅ, ମୁଇଁ ଯାଉଛେଁ ଆନି। ଯାଅ ରେ ନନୀ ମାନେ, ଜଲଦି ଯିମା, ଗୁରଚୁପ୍ ଆନି ଯିବା। ଏ ବହୁ, ମୋର୍ ଦଦା ସେ ପହ୍ଲାରୁଆ ଟୁକେଲ୍ ମାନକର୍ ଲାଗି ଗୁରଚୁପ୍ ଆନି ଦେଇଛେ। ବାଘ ଧରା, ମତେ ଯେ ଗୁପଚୁପ୍ ଆନି ନାଇଁ ଦେବାର୍, ଆର୍ ପହ୍ଲାରୁଆ ଟୁକେଲ୍ ମନକେ ଆନି ଦେଇଛେ। ର, ମୁଇଁ ବି ଯାଉଛେଁ ଖେତ୍କେ।